ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ପଙ୍କଜିନୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ SP Sambalpuri family ଭ୍ଲଗ୍‌କେ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଫ୍ରେଣ୍ଡସ୍, ଇ ଭିଡ଼ିଓଟା ହଉଛେ ପୁଅ ଜିଇଁତାର ଭିଡ଼ିଓ ଏ। ତ ଭିଡ଼ିଓ ଟିକେ ଲେଟ୍‌ରେ ଯିବା, ଯେତ୍କି ସବୁ ମୋର୍ ଭିଡ଼ିଓ କିନି ପେଣ୍ଡିଂ ହେଇକିରି ଅଛେ, ମୁଇଁ ସେ ଭିଡ଼ିଓ ଗୁଡ଼ାକ ଆପଣମାନଙ୍କୁ ଦେମି ଫ୍ରେଣ୍ଡସ୍। ଆଉ ମୋର୍ ମୋବାଇଲରେ କିନି ମାନେ ଷ୍ଟୋରେଜ୍ ବି ପୁରା ଫୁଲ୍ ବତଉଛେ। ତ ପୁରୁଣା ଭିଡ଼ିଓ ମାନେ ଯେତ୍କି ବି ଅଛେ କିନି, ମୁଇଁ ସବୁ ଅପଲୋଡ଼ କରି ସାରିଲା ବାଦ୍ କିନି ନ୍ୟୁ ଭିଡ଼ିଓ ମାନେ ବନାମି ବୋଲି ଭାବୁଛେଁ। ତ ଆପଣମାନେ ନି ଭାବବେ ଯେ ଏତ୍କି ପୁରୁଣା ଭିଡ଼ିଓ କେ ଦଉଛେ ବୋଲିକିରି। ଆଉ ତାର୍ କାରଣଟା କାଣା, ମୁଇଁ ଆପଣମାନଙ୍କୁ କିନି କାଲିର ଭିଡ଼ିଓରେ ସବୁ କହି ସାରିଛେଁ। ତ ସେଟାକେ ମୁଇଁ ଆଉ ରିପିଟ୍ କରବାର୍ ଲାଗି ନାଇଁ ଚାହେଁବାର୍। ତ ଫ୍ରେଣ୍ଡସ୍, ଇଟା ଆମେ ଦୁଇ ଜଣ ଉପାସ ରହିଛୁଁ, ଦୁଇ ଦେରେନ୍ ଜେଠେନ୍। ଆଉ ଇ ଜାଗାରେ କିନି କେହି ବି ପୁଅ ଜିଇଁତା ଉପାସ ନାଇଁ କରନ୍ ଆମର୍ ଗାଁରେ। ଆଉ ତାର୍ ବଦଲା କିନି କମର୍ ଛଟ୍ ବୋଲି ଗୁଟେ ପୂଜା ଅଛେ, ତ ସେ ପୂଜାଟା କରସନ୍, ଆଉ ପୁଅ ଜିଇଁତାଟା ନାଇଁ କରନ୍। ତ ଆମେ ଦୁଇ ଜଣ କିନି ଓଡ଼ିଆ ସାଇଡ଼୍‌ରୁ ଆସିଛୁଁ, ତ ଭାବଲୁଁ ପୁଅ ଜିଇଁତା କିନି ଦୁଇ ଜଣ ମିଶିକରି କଲେ ଭଲ୍ ଲାଗ୍‌ବା। ତାପରେ ଗଲା ବର୍ଷନୁ ଇଟା ଷ୍ଟାର୍ଟ କରାହେଇଛେ ପୁଅ ଜିଇଁତା କରବାର୍‌ଟା। ତ ଗଲା ବର୍ଷ ଫ୍ରେଣ୍ଡସ୍, ଆମେ କିନି ଭଲ୍ କରି ଡେକୋରେସନ୍ କରିଥିଲୁ, ବାକି ଏ ବର୍ଷ ନି ହେଇପାରଲା। ଆଉ ମାଇଣ୍ଡ ବି ଅପସେଟ୍, ଆଉ ହେଥିଲାଗି ବିଲକୁଲ ବି ଇଚ୍ଛା ନି ଲାଗଲା ଡେକୋରେଟ୍ କରବାର୍ ଲାଗି। ତ ଦେଖମା ନେକ୍ସଟ ବର୍ଷ କିନି ଭଲ୍‌ସେ ପୂଜା ଧୁଜା ବେଲେ କିନି ଡେକୋରେଟ୍ ଟିକେ କଲେ ଭଲ୍ ଲାଗ୍‌ସି। ଯେନ୍ତା ପୁଅ ଜିଇଁତା କଲେ କିନି ଚାରିଆଡ଼େ ସେ ବନ୍ ଟାଇପ୍‌ର କରସନ୍। ଗତ ବର୍ଷ ଆମେ ମାଟିରେ କରିଥିଲୁ, ଆଉ ତାର୍ ଭିତରେ କିନି ସେ ଖପସି ମାଛ୍ ନି କହେସନ୍ କେଁ, ସେଟାକେ ଛାଡ଼ସନ୍। ତ ହେନ୍ତା ପୂଜା ଧୁଜା କରାଯାଏସି। ଆପଣମାନେ ତ ଜାଣିଥିବେ, ଯେନ୍‌ମାନେ ପୁଅ ଜିଇଁତା କରୁଛନ୍, ଆଉ ଯେନ୍‌ମାନେ କିନି ନି କରବାର୍ ସେମାନେ ନାଇଁ ଜାଣିପାରନ୍। ତ ଆମେ ବି ଟିକେ ଗୁନ୍ଦଲେ ହେଇଯାଉଛୁଁ, ତ ଆମକୁ କିନି ବତାବାର୍ ଲାଗି, କହେବାର୍ ଲାଗି କେହି ବି ନିନ। ତ ଯେନ୍ତା ଜାନୁଛୁଁ କିନି ହେନ୍ତା ହିଁ ପୂଜା ଧୁଜା ଇଟା କରୁଛୁଁ। ତ କାଲି ବେଶୀ କିଛି ଭିଡ଼ିଓ ମୁଇଁ ସୁଟ୍ ନି କରିନ, ଆଉ ଟିକେ ଟିକେ ସର୍ଟ ଭିଡ଼ିଓ ଲାଷ୍ଟରେ ଦେଲା ବେଲକେ ମୁଇଁ ଏଟା ଏ ଭିଡ଼ିଓଟା ଦେଇ ଦେଇଛେଁ ଆପଣମାନଙ୍କୁ। ତ ଇଟା ତାର୍ ଆର ଦିନ ବେଲେ ଶନିବାର ଥିଲା, ତ ଶନିବାର ଦିନ ଇଟା ସକାଲର ଭିଡ଼ିଓ ଫ୍ରେଣ୍ଡସ୍। ଆମେ ଗାଧି ପାଧି କରି ଇଟା ଘରେ ପଲେଇ ଆସିଛୁଁ ଦୁଇ ଦେରେନ୍ ଜେଠେନ୍ ବନ୍ଧକେ, ଆଉ ଇଟା ପୂଜା ଧୁଜା ଚାଲିଛେ ଆମର୍। ଆଉ ମହାରାଜ କିନି ଆଜି ହଉଛେ ସକାଲ ପଢ଼ା, ତ ସ୍କୁଲକେ ଯିମି କହୁଥିଲେ, ବାକି ମୁଇଁ କେତେ ମାନେ ରିକ୍ୱେଷ୍ଟ କଲା ପରେ କିନି ଭିଡ଼ିଓ ଟିକେ କରିଦେବ, ଚାଲ ଆମର୍ ସାଙ୍ଗେ କହିଲି ବେଲେ ସେ ଆସିକରି ଏଇଟା ଭିଡ଼ିଓ ଟିକେ ସୁଟ୍ କରିଛନ୍। ତ ଦୁରିଆନୁ କରୁଥିଲେ ଯେ ପାଖ୍‌କେ ଟିକେ ଆସ ଗୋ, ଦୁରିଆନୁ କଲେ କାଣା ଦିସ୍ବା କହିଲି ବେଲେ କିନି ଫେର୍ ଟିକେ ପାଖ୍‌କେ ଆସିଛନ୍। ତ ରାତିରେ କିନି, ଯେତ୍‌କି ରାତିରେ ଏବେ ସନ୍ଧ୍ୟାରେ ଯେନ୍ ଚଢ଼େଇଥିଲୁ କାକୁଡ଼ି ଆଉ ସେ କାଠି ନି କହେସନ୍ କେ, ଅପମାରଙ୍ଗ କାଠି, ତ ସେଟା ଚେଞ୍ଜ କରିକିନା ଫେର୍ ଇଟା ନୂଆଟା ଅଣା ହେଇଛେ। ଆଉ ଫୁଲ୍ କିନି ବିଲକୁଲ ବି ନି ପାଉଥି ଫ୍ରେଣ୍ଡସ୍, କେନ୍ତା କରି ମାନେ ଆମେ ଯେତେବେଲେ ଆସ୍‌ଲୁ କିନି ବନ୍ଧକେ, ତ ବାଟେ ଇଟା ପାଇଲୁ, ଜହ୍ନି ଫୁଲ୍ ଆଉ ଦୁଦୁରା ଫୁଲ୍। ତ ବାଟେ ତୁଲି କରି ଇଟା ଧରିକିନା ଆସ୍‌ଲୁ। ତାପରେ ମହାରାଜ କିନି ଟିକେ ହରବରଉଛନ୍ ଯିବାର୍ ଲାଗି, ଆଉ ଜଲ୍ଦି ଜଲ୍ଦି ପୂଜା ସାରିଲା କିନି ସେ ବି ସ୍କୁଲକେ ପଲାବେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ମୁଇଁ ଉପାସ କରିଛେଁ, ବାକି ଦୁଲଟା କିନି ବାବୁକେ ମୁଇଁ ଉତରେଇ ନି ପାରେ। ଆଉ ବାବୁ ଏବେ କିନି ହଷ୍ଟେଲରେ ରହୁଛେ, ତ ଦେଖମା, କେବେ ଆସ୍‌ଲେ କିନି ମୁଇଁ ତାକେ ଦୁବ୍‌କେ ରଖିଛେଁ ଫ୍ରେଣ୍ଡସ୍, ସେ ଦୁବ୍‌କେ ଉତରେଇ ଦେମି। ଆଉ ତାର୍ ଲାଗି ଯେନ୍ ଜିଇଁତା ନି ଅଛେ, ସେ ଜିଇଁତା ବି ଅଛେ। ତ ଫ୍ରେଣ୍ଡସ୍, ଆଉ ଗୁଟେ କଥା, ଆପଣମାନେ ଯଦି କିଛି ଭୁଲ୍ ହଉଛେ ପୂଜାରେ, ତ ଆପଣମାନେ ସିଓର କମେଣ୍ଟରେ ବତାବେ। ଆଉ ସବୁ ଆଡ଼ର୍ ପୂଜା କିନି ଟିକେ ଅଲଗା ଅଲଗା ଥିସି। ତ ଆମେ କେନ୍ତା କେନ୍ତା ଜାଣୁଛୁଁ କି ନି ଜାଣବାର୍ କିନି, ସେଟା ବି ଡାଉଟ୍‌ରେ ଅଛୁଁ। ତ ଏଥର ଯେନ୍ ଜୁଗାର୍ ନି କରସନ୍ କେଁ, ଜୁଗାର୍ ଆଉ ଲଡୁ କରି, ମୁଇଁ ସେଟା ବି ନି ବନେଇ। ମାଇଣ୍ଡ ଭଲ୍ ନି ଥାଇ ବେଲେ ହେଥିଲାଗି ବିଲକୁଲ ବି କିଛି କରବାର୍ ଲାଗି ଇଚ୍ଛା ନି ଲାଗଲା ଆଉ ନି ବି କରି ଫ୍ରେଣ୍ଡସ୍। ତ ମୋର୍ ନେରେନ୍, ତାର୍ ନାଁ ହଉଛେ ପ୍ରତିଭା, ତ ସେ କିନି ହୁଲହୁଲି ଦେଇ ନି ଜାନେ। ତ ଦିଦିକୁ ମୋରଟା ଟିକେ ତମେ ହୁଲହୁଲି ଦେଇଦେବ, ମୁଇଁ ତ ନି ଜାନେ କହୁଥାଏ। ବୋଇଲେ ମୁଇଁ ତାର୍ଟା ଥରେ ଆଉ ମୋରଟା ଥରେ ହେନ୍ତା ପକେଇଛେଁ। ତାକେ ମୁଇଁ କହେଲି, ଟିକେ ଟିକେ ଅଭ୍ୟାସ୍ କର୍, ଅଭ୍ୟାସ୍ କରବୁ ବେଲେ ସିନା ହେବା। ଆଉ ଏକ୍ଲା ଜଣେ କିନି ହୁଲହୁଲି ପକାଲେ ଭଲ୍ ନି ଲାଗେ। ତ ଏନ୍ତା ସାଙ୍ଗ୍ ସାଥି ଥିନି କିନି ହୁଲହୁଲି ଦେଲେ ଭଲ୍ ଲାଗ୍ସି। ଆଉ ଦୁଇ ଜଣକେ ମଜା ବି ନି ଲାଗ୍ବାର୍ ଫ୍ରେଣ୍ଡସ୍। ବେଶୀ ପୁରା ଗୁଡ଼ା ଗୁଡ଼ା ଯେନ୍ ଜାଗାରେ ପୂଜା ନି କରୁଛନ୍ କେଁ, ହେ ପୂଜାଟା ବେଶୀ ଭଲ୍ ଲାଗ୍ସି ଭେଜ୍ ଜିନ୍ତାରେ। ତଥାପି ସରି, ଭେଜ୍ ଜିନ୍ତା ବୋଲସି କାଣା କି ପୁଅ ଜିନ୍ତାରେ। ତ କାଁ କର୍ମା, ଆଉ କେତେଟା ପୂଜା କିନି ଓଡ଼ିଆ ଆଉ ଲରିଆ ଫରକ୍ ପଡ଼୍ସି। ଯେନ୍ଟା ଆମର୍ ଓଡ଼ିଆମାନେ ପୂଜା କରସନ୍ କିନି, ସେଟା ଇ ଲରିଆ ସାଇଡ଼୍ରେ ପୂଜା ନାଇଁ କରନ୍। ଆଉ ଇ ସାଇଡ଼୍ରେ ଯେନ୍ ପୂଜାଟା କରସନ୍, ଆମର୍ ଓଡ଼ିଆମାନେ ପୂଜା ନାଇଁ କରନ୍, ହେନ୍ତା ଟିକେ ଫରକ୍ ପଡ଼୍ସି। ତ ଆମେ ଯେହେତୁ ମାନେ ଓଡ଼ିଆ ଉଁ, ତ ସେ ପୂଜାମାନେ କିନି ଯେନ୍ ଯେନ୍ଟା ହେସି କିନି ଆମର୍ ସାଇଡ଼୍ରେ, ସେ ପୂଜା ଛାଡ଼ବାର୍ ଲାଗି ବିଲକୁଲ୍ ବି ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, ଇ ସାଇଡ଼୍ରେ କିନି ଯେନ୍ ମଙ୍ଗଳା ପୂଜା ନି କରସନ୍ କେଁ, ଦଶରା ମଙ୍ଗଳା ଆଉ ଚୈତ୍ର ମଙ୍ଗଳବାର, ତ ସେଟା ବି ପୂଜା ନି କରନ୍। ତ ଫ୍ରେଣ୍ଡସ୍, ଆଉ ଗୁଟେ କଥା, ଇ ଜାଗାରେ କିନି ମୁଡ଼ିଆ ମାରମି ବେଲେ ବି ନି ହଉଥାଇ, ପୁରା ପଡ଼ିଯିବାର ବେଲ୍ନି। ତ ହେନ୍ତା ଠିଆ ଠିଆ କିନି ଜୁହାର କରିଦେଲୁ। ଆଉ ଏବେ ଯିମା ତରିଆ ନିକେ, ତରିଆ ବେଲେ ବନ୍ଧ, ବନ୍ଧରେ ଦୀପ ଦୁଫା ଜାଲ୍ମା। ଇଆଡ଼େ ମୁହଁ କର, ପୂର୍ବ ଦିଗକେ। ତ ମୁଇଁ କହେଲି, ଇ ସାଇଡ଼୍ରେ ଦୀପ ଜାଲ୍ମା ବୋଇଲି, ବୋଇଲେ କିନି ଫେର୍ ପ୍ରତିଭା କହେଲା, ନାଇଁ ଦିଦି, ପୂର୍ବ ସାଇଡ଼୍ରେ ଯୋଉ ପୂର୍ବ ଦିଗ୍ ମୁହଁ କରିକିନା ଦୀପ ଜାଲ୍ମା। କହେଲା ବେଲେ କିନି ଇଟା ପୂର୍ବ ସାଇଡ଼୍ରେ ମୁହଁ କରି ମାନେ ଦୀପ ଜଲା ଯାଉଛି। ଆଉ ମତେ କିନି ଇ ଗାଁରେ ବହୁତ, ମାନେ ବହୁତ ବର୍ଷ ହେଲାନ ବିହା ହେବାର, ତଥାପି ମତେ ଟିକେ ଅଡ଼ୁଆ ଅଡ଼ୁଆ ଲାଗ୍ସି। ବେଲେ କିନି କେନ୍ ଆଡ଼େ ପୂର୍ବ ପଶ୍ଚିମ ମୁଇଁ ବି ଟିକେ ସୋର୍ ନି ପାଏ, ହେନ୍ତା ପୁରା ଗୁନ୍ଦଲେଇ ହେଇଯାଏସି। ବେଲେ ଆମର୍ ଘର୍କେ ଗଲେ କିନି ଘରେ ଗୁଟେ ସେ ଦୁଆରେ ଗୁଟେ ଦିଗେ ସୂର୍ଯ୍ୟ ଉଇଲା ଏନ୍ତା ଲାଗ୍ସି କିନି। ବାହାର୍ ସାଇଡ଼୍ ବେଲେ କିନି ଯେତେବେଲେ ଘରୁ ବାହାରି ଗଲେ କିନି ମତେ ଅଲଗା ଦିଗ୍ ଭଳିଆ ଲାଗିଯାଏସି, ପୁରା ମୁଇଁ ଗୁନ୍ଦଲେଇ ହେଇଯାଏସି। ତ ଇଟା ଅନା ହେଇଛେ ମୁଗ ଆଉ ଅରୁଆ ଚାଉଲ୍। ତ ସେଟା କିନି ସାତ୍ ସାତ୍ଟା ଇଟା ବଛା ବୁଛି ଚାଲିଛେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ଇଟା ଯେନ୍ ଗିଲବାର୍ଟା କିନି ଗୁଟେ ପ୍ରୋବ୍ଲେମ୍ ହେଇଗଲା ମତେ, ବୋଇଲେ କିନି ମୁଇଁ ପୁରା ହସି ପକାଲି। ତ ପ୍ରତିଭା କହୁଥିଲା, ଆଉ ମୁଗ ଆଉ ଚାଉଲ୍କେ ସିନା ଦିଦି ଗିଲବ, ଆଉ ହେ କେଲାକେ ଗୁଟା ରଙ୍ଗ ତମେ ଗିଲବ ବୋଇଲେ ଗିଲି ପାରବ କେଁ କହୁଥାଏ। ମୁଇଁ କେନ୍ତା କଲି ଜାନିଛନ୍ କେଁ? ଏନ୍ତା କଣା କରିଦେଲି ଆଉ ଭିତରେ ସବୁକେ ଦେଇଦେଲି। ଆଉ ହେ ଗୁଟା କେଲା, ଗୁଟା କେଲା କହେସି ନା ଆମେ ହେଟାକେ, ତଣ୍ଟି ଭିତରକେ ନେଇ ଯାଉଥାଇ। ପୁରା କେତେ ଦର୍ଶରେ ମୁଇଁ ଗିଲିଛେଁ ଫ୍ରେଣ୍ଡସ୍। ତ ସରଲା ଇହାଦେ। ଆଉ ଏବେ ବାନ୍ଧମା ଜିନ୍ତା। ଏଟା ଦୁଇ ଜଣ କିନି ବହୁତ୍ ଟିକେ ହସୁଥିଲୁ, ମୁଇଁ ଗିଲି ନାଇଁ ପାରୁଥାଇ ବଏଲି ଯେ। ତ ଇଟା ଯେ ପହେଲା କିନି ଧଳାଟା ଗୁଟେ ନି ପିନ୍ଧସନ୍ କେଁ ଜିନ୍ତା, ତ ହେଟା ଗୁଟେ ଗୁଟେ ପିନ୍ଧି ପକାଲୁ। ତାପରେ ଦୁଇ ଜଣ ଦୁଇ ଜଣକେ ହେନ୍ତା ଜିନ୍ତା ପିନ୍ଧା ପିନ୍ଧି ହେମା, ଆଉ କିଏ ଅଛେ ଯେ କାହାକେ ଦେମା ଫ୍ରେଣ୍ଡସ୍? ତ ମହାରାଜ ପାଖେ ଅଛନ୍, ମହାରାଜକେ ଗୁଟେ ହେନ୍ତା ବାନ୍ଧିଦେମି। ଆଉ ଏନେ ଦୁଇ ଜଣ ଅଛନ୍ ଲେଡ଼ିଜ୍, ତାଙ୍କୁ ମହାରାଜ ନି ଆନବାର୍, ସେମାନେ କିନି ଗାଧୁଛନ୍, ବାକି ସେମାନଙ୍କୁ ପ୍ରସାଦଟା ଦେଇଦେମା ଆଉ ସିଧା ଘରକେ ପଲାମା। ଦେଖୁନ୍, ମହାରାଜକେ ବି ଗୁଟେ ଜିନ୍ତାଟେ ବାନ୍ଧି ଦଉଛେଁ। ଆଉ ପ୍ରତିଭା ତ ବାନ୍ଧି ନି ପାରେ, ସେ ତ ମାନେ ସାନ୍ ଏ, ତ ଖାଲି ମୁଡ଼ିଆ ମାରି ଦଉଛେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଆଶା କରୁଛେଁ ଆପଣମାନଙ୍କୁ ବେଶୀ ତ ଭଲ୍ ନି ଲାଗି, ଟିକେ ତାର୍ ଭଲ୍ ଲାଗ୍ବା ବୋଲି ଆଶା କରିଛେଁ, କାଏଁ ହେଲେ ପୁରୁଣା ଭିଡ଼ିଓ ଏ ଫ୍ରେଣ୍ଡସ୍। ଆଉ ଯଦି ଟିକେ ବି ଭଲ୍ ଲାଗଲା ତ ଲାଇକ୍ଟେ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ସାଙ୍ଗେ ସେୟାର ବି କରିଦେବେ, ଆଉ ଯେନ୍ମାନେ କିନି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଏଇଟା ଆରତି ବି ସରିଗଲାନ, ଏବେ ସବୁ ଜୁଗୁରା ଜୁଗୁରି କର୍ମା ଆଉ ସିଧା ଯିମା ଘରକେ ଫ୍ରେଣ୍ଡସ୍। ତ ଗତ ବର୍ଷ ମୁଇଁ ସେ ନିନିକେ ଏଲିକେ କିନି ଜିନ୍ତାଟା ପିନ୍ଧିଥିଲି ଆଉ ଧୂପ୍ ମାନେ ଉତରେଇ କରି। ତ ଇ ବର୍ଷ ବି ତାକେ ଉତରେଇ ଦେମି, ବାବୁଟା ଥିବା। ଆଉ ସେ ଯେବେ ଆସ୍ଲେ କିନି ହଷ୍ଟେଲରୁ ମୁଇଁ ତାକେ ଜିନ୍ତାଟା ଉତରେଇ ଦେମି ଭାବୁଛେଁ। ତ ତ କାଁ କର୍ମା ଫ୍ରେଣ୍ଡସ୍, ଛୁଆମାନେ କିନି ବାହାରେ ନି ପଢ଼ଲେ ନାଇଁ ଚଲେ।